ଗଲା ବର୍ଷ ଆଜ୍ଞା, ଠିକ୍ ଡିସେମ୍ବର ମାସେ ସବୁ ଚାଷୀ ଭାଇମାନେ ନିଜର୍ ଘରର୍ ସୁନା ଗହନାକେ ବହନା କରି କରି, ମାନେ ବ୍ୟାଙ୍କ ମନକେ କି କେନ୍ ବେପାରୀ ପାଖେ ବନ୍ଧା କରି କରି ବୋରୱେଲଟା ଆବେଦନ କଲେ ପୂର୍ବତନ ମୁଖ୍ୟମନ୍ତ୍ରୀ ମାନ୍ୟବର ନବୀନ ପଟ୍ଟନାୟକ ଥିଲା ସମୟାନେ। ଆଉ ସେ ଟାଇମ୍ରେ OBC ମନକର୍ ଲାଗି ରାଜ୍ୟ ସରକାର 20,000 ଟଙ୍କା ଦେବ ବୋଲି କହୁଥିଲେ। ଆରୁ BPL card ଯେନ୍ ମାନଙ୍କର ଅଛେ, ST, ST ମାନଙ୍କର ଲାଗି, ସେମାନେ 10,000 ଟଙ୍କା ଲେଖା ଡିପୋଜିଟ୍ କଲେ ଆମର୍ ଚାଷୀ ଭାଇମାନେ। କେତେ କଷ୍ଟେ ଚାଷୀ ଭାଇମାନେ ପଇସାକେ ଡିପୋଜିଟ୍ କଲେ ଆଜ୍ଞା। ଆର୍ ସେ ଭିତରୁ ଯେତେବେଲେ ଦେଖନ୍, ଏବେ ଚାଷୀମାନଙ୍କର ସମସ୍ତଙ୍କର ଚିନ୍ତା ଅଛେ ଯେ ଆମେ ଯେନ୍ ବୋରୱେଲଟା ଆବେଦନ କରିଥିଲୁଁ, କେବକେ ମିଲବା ବୋଲିକରି। ଆର୍ ଠିକ୍ ଚାଷୀ ଭାଇମାନେ ଆବେଦନ କରିଛନ୍, ଆର୍ 2-3 ମାସ ଗଲାକେ ତ ଆଜ୍ଞା ସାଙ୍ଗେ ସାଙ୍ଗେ ପଡ଼ିଗଲା କୋଡ୍ ଅଫ୍ କଣ୍ଡକ୍ଟ, ଯେନ୍ଟାକି ଇଲେକ୍ସନ୍ ଆସିଗଲା। ସରକାର ସାଙ୍ଗେ ସାଙ୍ଗେ ଯେତ୍କି ବି ନୂଆ ଯୋଜନା କାମ ରହିସି, ଇଲେକ୍ସନ୍ ହେବା ଆଗରୁ, ମାସେ ଆଗରୁ ସବୁ ବନ୍ଦ କରିଦେସନ୍। ଆର୍ ସେ ଟାଇମ୍ରେ ବି ଚାଷୀମାନଙ୍କର ସବୁ ଯେନ୍ ଆବେଦନ କରିଥିଲେ, 20-20,000 ଟଙ୍କା ଯେନ୍ ଲାଗ ଋଣ କରି କରି ଯେନ୍ ପଇସା ବାନ୍ଧିଥିଲେ ଆଜ୍ଞା, ସେ ପଇସା ପରଛା ହେଇଗଲା, ଯେନ୍ଟାକି ବ୍ୟାଙ୍କରେ ଜମା କଲେ। ପଇସା ଅଛେ, ପଇସା ନାଇଁ ସରବା, କିନ୍ତୁ ମେନ୍ କଥା ହେଲା ଚାଷୀ ଭାଇମାନଙ୍କର ନୁ ପଇସା ନିଆ ହେଲା, ଏବେ ପତେ ଯେନ୍ଟାକି ବୋରୱେଲଟା ନାଇଁ ଖୁଲବା। ଆର୍ ସେ ଆପଣଙ୍କର ବହୁତ ସାରା ବି କମେଣ୍ଟ ରହୁଛେ ଆର୍ ପ୍ରଶ୍ନ ବି ରହୁଛେ, ଆମର୍ ବୋରୱେଲଟା କେବେ ଖୁଲବା ବୋଲିକରି। ଆର୍ ସେ ଟାଇମ୍ରେ ବି ମୁଇଁ ଆପଣକେ କହିଥିଲି ଆଜ୍ଞା, ଇ ବର୍ଷ ଆରୁ 2024ରେ ଆପଣ ଆଶ ଛାଡ଼ି ଦିଅନ୍ ବୋଲିକରି। କାଁ ଯେ ସବୁ ବ୍ଲକକେ ଯାଇଥିଲୁ, ଆମର୍ ଯେନ୍ ଜିଓ ଆଜ୍ଞା ମାନେ ଅଛନ୍, ଜେଇ ଆଜ୍ଞା ମାନେ, ବ୍ଲକର ଯେନ୍ ଇଞ୍ଜିନିୟର ଆଜ୍ଞା ମାନେ ଅଛନ୍, ତାଙ୍କର୍ ସହିତ ଆମେ ଯୋଗାଯୋଗ କଲୁ ଆଜ୍ଞା। ଆର୍ ଆଜି ବି ମୁଇଁ ଆମର୍ ଯେନ୍ ଜେଇ ଆଜ୍ଞା ଅଛନ୍, ତାଙ୍କର୍ ସହିତ ମୁଇଁ ଯୋଗାଯୋଗ କଲି ଫୋନ୍ ମାଧ୍ୟମରେ, ସବୁ ପଚରାଲା ପରେ ଏକା ଇ ଭିଡ଼ିଓଟା ବନଉଛେଁ। ନାଇଁ ହେଲେ ମୁଇଁ କେବେ ବି ଚାଷୀମାନଙ୍କଟା ଇ ଭଳିଆ ଅପଡେଟ୍ ନାଇଁ ଦିଏ ଆଜ୍ଞା। କାଁ ଯେ ମତେ ଜାଣିଛନ୍, ଆମର୍ ଓଡ଼ିଶାନେ ସମସ୍ତେ ଜାଣିଛନ୍ ଚାଷୀ ଭାଇମାନେ, ଟେକ୍ନିକାଲ ସୂର୍ଯ୍ୟ 01 କେନ୍ ଟାଇପ୍ର ଅପଡେଟ୍ ଦେସି ଚାଷୀମାନକେ ବୋଲିକରି। ସବୁବେଲେ ଆଗୁଆ ଫାଷ୍ଟ ସବୁବେଲେ ପ୍ରୋଭାଇଡ଼ କରସୁଁ ଆଜ୍ଞା। ହେଲେ ଏବେ ଆପଣଙ୍କର ପ୍ରଶ୍ନ ରହୁଛେ ଆମକେ କେବକେ ଖୁଲବେ ବୋଲିକରି। ଆଜ୍ଞା, ରାଜ୍ୟ ସରକାର ଇନର୍ ଲାଗି ଦେଖନ୍, ନୂଆ ସରକାର ଆପଣଙ୍କର ଲାଗି ବଜେଟ୍ ନେ ପଇସା ରଖିଛନ୍ ଇଥର। ଆର୍ ଆପଣଙ୍କର ଲାଗି ସେପାରେଟ୍ ଯଦି ଦେଖମୁ, ଆପଣଙ୍କର କାମଟା କେବେ ଷ୍ଟାର୍ଟ ହେବା, ଇ କମେଣ୍ଟର ଆନ୍ସର୍ ମୁଇଁ ବହୁତ ସାରା କମେଣ୍ଟରେ ଦି ଆସିଛେ ଆଜ୍ଞା। ଆପଣଙ୍କର ଦେଖନ୍, ଏପ୍ରିଲ ମାସ ଠାନୁ ମେ ମାସ ଭିତରେ ଆପଣଙ୍କର ସବୁ ଖୁଡ଼ା ହେବା ଆଜ୍ଞା, ମାନେ ବୋରୱେଲଟା ଖୁଲବେ। ଆର୍ ସେ ଭିତରୁ ଯେନ୍ ଚାଷୀ ଭାଇର ବୋରୱେଲ ଯଦି ପ୍ରୋବ୍ଲେମ୍ ହେବା ଆଜ୍ଞା, ପ୍ରୋବ୍ଲେମ୍ ବୋଲେ କାଣା, ପାଏନ୍ ଯଦି ନେଇ ବାହାରବା ବୋଇଲେ ଆପଣଙ୍କର 1000 ଟଙ୍କା କାଟି କରି ଆପଣ ଯଦି ଧର 20,000 ଟଙ୍କା ଯଦି ବାନ୍ଧିଛନ୍ ବୋଇଲେ 19,000 ଟଙ୍କା ଆପଣଙ୍କର ଆକାଉଣ୍ଟକେ ରିଫଣ୍ଡ ହେଇଯିବା ଆଜ୍ଞା। କାଁ ଯେ ସବୁଥର ସେମ୍ ପ୍ରୋସେସ୍ ରହିସି। ଯଦି ଆପଣ 10,000 ଟଙ୍କା ଯଦି ମନେ କର ଯଦି ବାନ୍ଧିଛନ୍ ଓଡ଼ିଶା ଗଭର୍ନମେଣ୍ଟକେ, ଆପଣଙ୍କର ପାଏନ୍ର ଯଦି ଅସୁବିଧା, ଯଦି ପାଏନ୍ ଯଦି ନେଇ ବାହାରଲା ବୋଇଲେ ଆପଣକେ 1000 ଟଙ୍କା ମାଇନସ୍ କରି କରି ଆପଣକେ 9000 ଟଙ୍କା ଦେବେ। ଆଉ ଆସନ୍ତା ବର୍ଷ ଆର୍ ଫାରେ ଯେତେବେଲେ ତାର୍ ସ୍କିମ୍ଟା ଆସବା, ସେ ସମୟ ଭିତରେ ଆଉ ଥରେ ଆପଣମାନେ ଆପ୍ଲାଏ କରି କରି ଅଲଗା ଜାଗାରେ ଆପଣ ବୋରୱେଲଟା ଖୋଲିଦେବେ ଆଜ୍ଞା। ଆପଣଙ୍କର ପ୍ରଶ୍ନ ଉଠୁଥିବା, ଏବେ କାଁ ଯେ ରାଜ୍ୟ ସରକାର ଆମରଟା ବୋରୱେଲ ନେଇ ଖୁଲା ବୋଲି। ଆଜ୍ଞା ଦେଖନ୍, ଆଜିକାଲି ସିଜନ୍ ତ ଆପଣମାନେ ନିହାତି ଜାଣିଛନ୍, ଇଟା ହଉଛେ ଏବେ ଖରିଫ ସିଜନ୍ ଚାଲଲା। ଖରିଫ ସିଜନ୍ ସରିକରି ରବି ସିଜନ୍ ଚାଲଲା ଆଜ୍ଞା। ମୁଗ୍, ବିରି, ବିହନ ମାନେ ସମସ୍ତେ ଚାଷୀ ଭାଇମାନେ ବୁନବେ, କିଏ ସୂର୍ଯ୍ୟମୁଖୀ କରବା, କିଏ ଚିନା ବାଦାମ କରୁଛେ କେନ୍ କେନ୍ ଜାଗାତି, କେନ୍ କାଁତି ନେହେଲା ପ୍ରକାର ଚାଷ ମାନେ କରବେ ଆଜ୍ଞା, ନିଜର ପରିବାରକେ ପାଳନ ପୋଷଣ କରବା ଲାଗି। କିଏ କଞ୍ଚା ପନିପରିବା କଲା ତ କିଏ ଭାଜି ଶାଗ କଲା ତ କିଏ ଧନିଆ ବୁନଲା, କିଏ ସେରସୋ ବୁନଲା ଆଜ୍ଞା। ତ ସେ ହିସାବେ ସମସ୍ତଙ୍କର ସରଲା ପରେ ଆର୍ ଗାଡ଼ି ମଟର ଯିବା ଲାଗି ସୁବିଧା ହେସି ଏପ୍ରିଲରୁ ମେ ମାସ ଭିତରେ। ପ୍ରତ୍ୟେକ ଯେତେ ବି ଆମେ ଭିଡ଼ିଓ ଅପଲୋଡ଼ କରିଛୁଁ, ପ୍ରତ୍ୟେକ ଯେବେ ବି ଆମେ ଯେନ୍ ଦିନୁ ମୁଇଁ ଜାନିଛେଁ ଆଜ୍ଞା, ସେ ହିସାବେ ମୁଇଁ ଆପଣକେ ମୋର୍ ଯେତ୍କି ନଲେଜ୍ ଅଛେ, ସେ ହିସାବେ ମୁଇଁ ଆପଣକେ କହୁଛେଁ। 2017-18 ମସିହାରେ ଗୁଟେ ଥର ଖୁଲା ହେଇଥିଲା। ସେ ଟାଇମ୍ରେ ବି ଇ ଭଳିଆ ଚାଷୀ ଭାଇମାନକେ ଏପ୍ରିଲରୁ ମେ ମାସ ଭିତରେ ସରେଇ ଦେଇଥିଲେ ଆଜ୍ଞା। ମାନେ ଗାଡ଼ି ମଟର ଯିବା ଲାଗି ରାସ୍ତା କ୍ଲିୟର ଦରକାର। ଆର୍ ସେ କ୍ଲିୟର କେତେବେଲେ ହେସି ନା କେବଳ ଖରା ମାସ ଏକା, ଏପ୍ରିଲରୁ ମେ ମାସ ଏକା। ପ୍ରତ୍ୟେକ ବର୍ଷ ଆପଣଙ୍କର ଜେଇ ଆଜ୍ଞା ଯେନ୍ ରହୁଛନ୍, ଆପଣ ଉଠା ଜଳସେଚନ ଅଫିସ୍, ଇରିଗେସନ୍ ଅଫିସ୍ ଯେନ୍ଟା କହେସୁଁ, ସେନେ ଏକା ଆପଣକେ କହେସନ୍। ଆର୍ ଏବେ ଦେଖନ୍, ଆପଣଙ୍କର ଆଉ କୌଣସି କାମ କରବାର୍ ଦେଇନା, ନାଇଁ ନା, ଆପଣମାନେ ସମସ୍ତେ ତ ସବୁ ଡକୁମେଣ୍ଟ ଦେଇଛନ୍। ଇ ଯେନ୍ ବୋରୱେଲ୍ କୁଡ଼ବା ଆଗରୁ ଆପଣଙ୍କର ଡକୁମେଣ୍ଟ ଆଉ ଥରେ ଯାଞ୍ଚ ହେବା ଆଜ୍ଞା। ଆପଣଙ୍କର ଡୁଲିକେ ଆସିକରି, ମାନେ ଆପଣ ଡୁଲି ବୋଇଲେ ଆପଣଙ୍କର ବିଲ ବୋଲସନ୍ ଆଜ୍ଞା, କିମ୍ବା ଜମି, ଆପଣଙ୍କର ଜମିକେ ଆସିକରି ଆଗଲି ଗଭର୍ନମେଣ୍ଟର ଯେନ୍ ଅଫିସର ମାନେ ସମସ୍ତେ ଆସିକରି ଭେରିଫାଏ କରବେ, ମାନେ ଯାଞ୍ଚ କରବେ, ଦୁଇ ତିନ୍ ଜାଗାରେ ଚେକ୍ କରବେ, କେନ୍ ଜାଗାରେ ପାଏନ୍ ବାହାରବା, କେନ୍ ଜାଗାରେ ପାଏନ୍ ନାଇଁ ବାହାରେ ବୋଲିକରି। ସେ ସବୁ ଡିଟେଲ୍ ଚେକ୍ କରବେ ତାଙ୍କର ମସିନ୍ ସାହାଯ୍ୟ ନେ। ଆର୍ ମସିନ୍ ନେ ଚେକ୍ କଲା ପରେ ଆପଣକେ ଯେନ୍ଟାକି ବୋରୱେଲ୍ଟା କୁଡ଼ବେ। ଯଦି ଆପଣ ପାଏନ୍ ଯଦି ଅନସକ୍ସେସଫୁଲ୍ ହେଲା, ସକ୍ସେସ୍ ଯଦି ନାଇଁ ହେଲା ବୋଲେ ଆପଣ 1000 ଟଙ୍କା ମାଇନସ୍ କରି କରି ଆପଣଙ୍କର ଆକାଉଣ୍ଟକେ ଯାହା ପଇସା ବାନ୍ଧିଥିବେ, ସେ ହିସାବେ ଆପଣକେ ଗଭର୍ନମେଣ୍ଟଟା ଫିରେଇ ଦେବା ଆଜ୍ଞା। ତ ମନେ ରଖନ୍, ଆପଣକେ ଏପ୍ରିଲ ମାସରୁ ମେ ମାସ ଭିତରେ ହିଁ ଆରମ୍ଭ ଆପଣଙ୍କର କୁଡ଼ବାଟା ସରିଯିବା ଆଜ୍ଞା। ଇ ବର୍ଷ 2025ରେ ଏକା ଆପଣଙ୍କର ଲାଗି ରାଜ୍ୟ ସରକାର ନିହାତି ଭାବରେ କୁଡ଼ବେ ଆଜ୍ଞା। ତ ଆଶା କରୁଛେଁ ଆପଣମାନେ ସବୁ ବୁଝି ସାରିଥିବେ ଆଜ୍ଞା, ଆର୍ କୌଣସି ଡାଉଟ୍ ନାଇଁ ଥିବା ବୋଲି ମୋର ଆଶ ଅଛେ। ପହଲା କରି ଦେଖୁଛନ୍ ବୋଲେ ଟିକେ ସବସ୍କ୍ରାଇବ୍ କରିଥନ୍, ଚାଷୀମାନଙ୍କର ଭଲ୍ ଭଲ୍ ଖବର ଆରାମସେ ଜାନି ପାରବ। ହେଟା ନା।